କାଏଁ କଲେ କି ଭାବୁଛେଁ, ଇ ପିଲା ଇନେ କାଁ କରୁଛେ? ଦେଖଲା ବେଲକେ ଯେ ବାବୁ ଇନେ ଖରା ତାପୁଛନ୍। ସକାଲୁ ଜଲଦି ଉଠିଲେ ଯେନ୍ ପଜିଟିଭିଟି ଆଉ ଏନର୍ଜିଟେ ମିଲସି, ଦରକାର ନାଇଁ ନ ଭାଇ ହେଟା। ଯେନ୍ ଶୀତ ହଉଛେ, ତୁଇ ଉଠବୁ ଇଛେଙ୍କା, ଶୁଇଥାଉ ସେ ପଜିଟିଭିଟି। ସିକ୍ସ ପ୍ୟାକର ତ ଆଶା ନାଇଁ ନ, ଯେନ୍ ଡେଡ୍ ପ୍ୟାକଟେ ବନାବାର ଆଶା ଅଛେ, ସେ ଆଶାର ଆଶାରେ ହିଁ ଆସୁଛେ ଇନକେ ମୁଇଁ। ସେ ଆଶା ପୂରଣ ହେଉ କି ନାଇଁ ହେଉ, ପହେଲା ପେଟ୍ ଯେନ୍ ଶୂନ୍ୟସ୍ଥାନ ଅଛେ, ତାହାକେ ପହେଲା ପୂରଣ କରବାର୍ ଲାଗି ପଲେଇ ଆସିଲି ମୁଇଁ ଟିଫିନ ଖାଇ। ଦିଲ ଖୁସରେ ଖାଇକି ପୁରା ବାହାରୁ ଥାଏଁ, ଏତ୍କି ବେଲକେ ଦେଖିଲି ମୁଇଁ ଇ ଦୁନିଆର ସବୁ ଦୁଃଖ ଭୁଲିକି ଦୁଇଟା ମାଝି ମୁନୁଷ ମସ୍ତ ସାଇକେଲରେ ବୁଲି ଯାଉଛନ୍। ତାରପରେ ବାହାରି ପଡଲି ମୁଇଁ ମୋର କର୍ମକ୍ଷେତ୍ରକେ। ସ୍କୁଲକେ ଆସିକି ଆଜି ମତେ ବହୁତ ଖୁସ ଲାଗଲା। କାଁ ହେଲା ଯେ କି ଯେନ୍ ପିଲାମାନେ ଇଂଲିଶ ପଢି ନାଇଁ ପାରୁଥାଇ, ଆଜି ସେ ପିଲାମାନେ ଇଂଲିଶ ପଢି ପାରୁଛନ୍। ମତେ ଲାଗଲା କି ମୋର ମାସେର ପରିଶ୍ରମ ପୁରା ସଫଲ ହେଇଗଲା। ଏତ୍କି ବେଲକେ ପିଲାଟା ଆଏସି ଆର୍ ମତେ କହେସି, "ଆଜ୍ଞା, ଶୀତ ହଉଛେ, ଖରାଟେ ତାପମି କାଁ?" ତାପରେ ସେ ପିଲା ଯେନ୍ ହିସାବରେ ଖରା ତାପସି, ମୋର ମୁଡ୍ ପୁରା ଆଉଟ ଅଫ ସର୍ଭିସ ହେଇଯାଏସି। ଆଜି ଛୁଆମାନଙ୍କର ଲାଗି ଗୋଟେ ସରପ୍ରାଇଜ ରଖା ହେଇଥିଲା। ଆମେ ଅଣ୍ଡା ଜାଗାରେ ଚିକେନ କରିଥିଲୁ ଆଜି। ଦେଖୁନ୍ ଛୁଆମାନଙ୍କର ରିଆକ୍ସନ କାଣା ଅଛେ ଯେ। ଏ, ଶୁନ ନା, ଶୁନ। ଅଣ୍ଡା ଜାଗାରେ ଚିକେନ ଖାଉଛେ, କେନ୍ତା ଲାଗୁଛେ?